ହନୁମାନ, ଜୟ ଶ୍ରୀ ରାମ, ଜୟ ମା ସମଲେଇ। କେନ୍ତା ଅଛ ଆପଣମାନେ? ଆପଣମାନେ ଭଲରେ ଥିବ, ଖୁସିରେ ଥିବ। ତ ଆଜ୍ ଯେନ୍ଟା କି ଆଇଛୁଁ ଆମେ ଚେରୁପାଲି, ଯେନ୍ଟା କି ଡିଜେ ବଲ୍, ଆଉ ଚେରୁପାଲି ନ ଯେନ୍ଟା କି ହେବା ଆମର୍ ପଦମପୁରକେ ଯିମା ଆମେ। ତ ମୁଇଁ ତ ଟିକେ ଲାଷ୍ଟରେ ପହଞ୍ଚିଲି, କାଁ ହେଲା ଯେ କି କଲେଜ ଯିବାର ଥିଲା, କଲେଜ ନୁ ହିଁ ଆସଲି, ଆଉ ଏଟା ଯେନ୍ଟା କି ପଲେଇ ଆସଲି ନ ମୁଇଁ ଡିଜେ ବଲ୍ ଟିକେ। ଆଉ ଆଜ୍ ଯେନ୍ଟା କି ଆମରଟା ଚେରୁପାଲି ତ ଏମାନେ ସକାଲୁ ଆସଲିନ, ଯେନ୍ଟା କି ଆମର ହଲ୍ଦି ରସମ ଆଉ ପେନ୍ପଲଟା ସବୁ ସରିଗଲାନ। ତ ଚାଲ ଦେଖଉଛେଁ, ଇହାନ ଯେନ୍ଟା ଷ୍ଟାର୍ଟିଂ ହେବା ଆମର ବରାତି। ବାଟେ ଏଟା ଲାଗିଲାନ ଡିଜେ ଗାଡ଼ିଟା, ଆଉ ଷ୍ଟାର୍ଟିଂ ସଙ୍ଗ ଏଟା। ହ୍ୟାଲୋ। ଖତମ୍ ହେଇଗଲା। ଆଉ ଦେଖିପାରବ, ନେଲା ବେଲେ ନେଇଯାଇଛନ୍। ଇହାନ ଯେନ୍ଟା କି ଆମର୍ ଯେନ୍ଟା ପିଲା ଘରେ ସରିଗଲାନ ବରାତଟା। ଆଉ ଦେଖ, ସବୁ ତ ଖୁଲା ଖୁଲି ଚାଲିଛେ। ଏଟା ତ ଫାୟାର ବମ୍ ପେପରର ଏ ଦେଖ। ଆରୁ ସେଟା ଦେଖ, ସେଟା ବି ଖୁଲିଦେମା ଦୁଇଟା ଇହାନୁ, ଆର୍ ସାର୍ପି ଯେନ୍ଟା କି ଖୁଲମା, 5ଟା 10ଟା ଖୁଲମା ଇହାନୁ। ଚାଲ, ଏଟା ତ ରଖିଦେବା ଇହାନୁ ବାବୁଲୁ ଭାଇ। ଆର୍ ସିଆଡ଼େ ଦେଖିନୁ ଯେ ତମକୁ, ଇନୁ ଯେନ୍ଟା କି ଆମର୍ ସାର୍ପି ରହେସି। ତ ଚାଲ, ଇହାନୁ ଯେନ୍ଟା କି ଆମେ ସବୁ ଏଟା ରଖି ରୁଖା ଦେମା। ଆଉ ମୁଇଁ ତମକୁ ଯାଉଛେଁ ଟୁକେଲ୍ ଘରନୁ ମିଲୁଛେଁ ଆଉ କହୁଛେଁ, ଆଜ୍ ତମକୁ ନାସ୍ତା ଖିଆ ସବୁ ଦେଖାମି। ଜଣେ କମେଣ୍ଟ କରି କରି କହୁଥିଲା କି, ଦାଦା, କେନ୍ତା ନାସ୍ତା ଖିଆଟା ଗଲେ ନି ଦେଖାଲ, ଆଉ ଭୋଜି ଖିଆଟା ଗଲେ ନି ଦେଖାଲ। ତ ତମକୁ ଭାଇମାନେ ସିଓର ଦେଖାମି ତମକୁ। ଦେଖ, ସିଆଡ଼େ ପହେଲା ଖୁଲି ଦଉଁ, ଯାଉଁ ଟୁକେଲ୍ ଘରକେ। ସେନୁ ଆମେ ଆସ୍ଲା ବେଲେ ଯେନ୍ଟା କି ଆଗଲପୁର ନ ଟିକେ ଡିଜଲ ଟିକେ ଭରି ନେଲୁ, ଯେହେତୁ ଗାଡ଼ିରୁ, ଆଉ ଡିଜି ତ ପୁରା ଫୁଲ୍ ଅଛେ। ଆଉ ଯେନ୍ଟା କି ଆମର୍ ସାର୍ପିଟା ତ ସବୁ ଖୁଲି ଦେଇଛୁଁ, ମାନେ ଅଧା ଅଛି, ଯେନ୍ଟା କି 11ଟା ସାର୍ପି ଅଛେ, ସେନ୍କି ଗଲେ ଲାଗ୍ବା। ତ ଚାଲ ଯିମା ଇହାନୁ, ଆଉ ଫେନ୍ ଫେନ୍ ତ ସବୁ ରେଡ଼ି। ତ ଚାଲ ବସ ଖାଲି। ଇହାନୁ ଆମେ ଯେନ୍ଟା କି ଆଗଲପୁର ନ ଅଟକି ଗଲୁନ। ଆଉ ଦେଖ, ଯେନ୍ଟା କି ମୁଢ଼ି ଖାଇବାର୍ ଲାଗି ଇଟା ସବ୍। ଏଟା ମୁଢ଼ି ବନା ବୁନି କରୁଛନ୍। ଆଉ ଚାଲ, ଇନୁ ଖାଏମା ଆରୁ ଯିମା। ଜଷ୍ଟ ଇହାନୁ ଆମେ ଯେନ୍ଟା ପହଞ୍ଚି ଗଲୁନ, ଆଉ ଥଣ୍ଡା ତ ନି କହନ, ଯେନ୍ଥିର ଲାଗୁଛେ ଇଏ। ଆଉ ଏଟା ଦେଖ, ଯେନ୍ଟା କି ବାବୁଲୁ ଭାଇ, ଆରୁ ଆମର୍ ସାର୍ପି ଯେନ୍ଟା କି ଲାଗିଗଲାନ ସବୁ। ଆର୍ ସିଆଡ଼େ ଦେଖ, ସେଟା ନାସ୍ତା ଦିଆ ହଉଛି ତେ। ଏନ୍ଟା କି ଭିଡ଼ା ଭିଡ଼ି ତ ଏଟା କରୁଛନ୍ ଏବେ। ପେନ୍ ତ ଏଟା ସବୁ ଭିଡ଼ା ଭିଡ଼ି ସବୁ ସରିଗଲାନ। ଆଉ ଯେନ୍ଟା କି ଆମେ ଏବେ ଯେନ୍ଟା ସିଲିଣ୍ଡର ଇହାନୁ ଆନିକରି ତ ଆଇଛୁଁ, ଯେହେତୁ ପେପର ପୁରା ଟିକେ ବ୍ଲାଷ୍ଟ, ପେପର ବ୍ଲାଷ୍ଟ ଟିକେ ମାରମା। ଆମର୍ ପ୍ରୋଗ୍ରାମଟା ଏନେ ଷ୍ଟାର୍ଟ ହେଇଗଲାନ। ଚାଲ, ତମକୁ ଦେଖଉଛେଁ ମୁଇଁ। ଆଶୁତୋଷ, ଆଶୁତୋଷ। ତ ମୋର୍ ଦଦା ପୁରା ରେଡି ହେଇଗଲାନ, ପୁରା ଧରିକିରି ଦେଖ। ଲାଷ୍ଟକେ ଆମେ ସର୍ଫି ସବୁ ଖୁଲି ଖୁଲା କରି ଏବେ ଖାଇ ପଲେଇ ଆସ୍ଲୁନ। ଇଆଡ଼େ କିଛି ଖଣ୍ଟି ଘିଚି ବସଲେ। ଶିକାର ତୁନେ ଆମର ରହିଛି ମନ। ଜଲ୍ଦି ଆନ।